ବଡ଼ କରି ଜାନ, ବଡ଼ କରି ଜାନ। ବଡ଼ଲା ମାଇ ଟିକେ ପଇସା। ଇଟା ଟିପ ଅଛି, ଟିପ ଅଛି ଇଟା। ହେଟା ହେବା କି ନି ଦେଖ ସମସ୍ତେ। ହେନ୍ତା ନ ହେବ, ନାଇଁ ହେବା। ଆମର୍ ଛୁଆମାନକୁ ଦେଖ, ବାସି ଭାତ କୁଟୁଛନ୍ ଇନୁ। ଦାଦା ଘରନୁ ଇଟା। ଖ ସଭେ, ଆମେ ନି ଖାଉଁ। ପୁରା ବାସି ଥିରେ, ଅରିଜିନାଲ। ଚରେ ଚରେ ଖାଉଛ। କହ। ଅରିଜିନାଲ ଦେଖାଲା କେନ ହେବା କେନ? ଯାଅ, କିଛି କିଛି କାମ କରୁଛନ୍। ଆମର୍ ପାଲିଆ ବି ଇଟା। ଆମର ପାଲିଆ କାମ କରୁଛନ୍। ଆରାମ ସେ ହେବା। ଚାଲ ବାହାର। ଗଞ୍ଜ ପିତଲ ଉତର, ଗଞ୍ଜ ପିତଲ ଉତର। ରନ୍ଧାବଢ଼ା କର୍ମା। ଇନୁ କେନ୍ କର୍ମା? ହୋଟେଲ କେ ଯିମା କେଁ? ଇନୁ। ତୋତେ ଫାଇଭ୍ ଷ୍ଟାର ହୋଟେଲ ଦରକାର? ଫାଇଭ୍ ଷ୍ଟାର ହୋଟେଲ ଯିବୁ, ଫାଇଭ୍ ଷ୍ଟାର ହୋଟେଲ ଯିବୁ। ଇନୁ ସବୁ କହିବା ଏ ଅନିତା। କହେବୁ ଆ ଟିକେ, ଇନୁ କେଁ ବୋଲି। ଉଠବୁ ଆ ଟିକେ, ବେଟା। ଆମେ ଖରମୁଡ଼ା ଜାଗା ପିକନିକ୍ କରି ବୋଲି। ଧରେ, ଧରେ। ଆନ, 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 ଆନ। ହଁ, ହଁ, ଏ ଧର, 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 ଏ। ପ୍ରୋଗ୍ରାମ ଯାଇଥିଲୁ, ନାଇଁ ଲେଖେ କେଁ? ଏଟା ସମସ୍ତେ ଆମେ ଏଟା ଭୋଜି କରି ଆସିଛୁ। ଏନୁ ଆମେ ଭୋଜି କରମୁ, ଖେମୁ ପିମୁ ଆଉ ପ୍ରୋଗ୍ରାମ ଯିବାର ଅଛି। ଦେଖ ସମସ୍ତେ କେନ୍ତା ଜାଗାରେ କେନ୍ତା କେନ୍ତା। 12 ବଜି ଗଲାନ, ଏଟା ଆମର ଦାଦା ଘରକୁ ଦେଖ। ନାଇଁ ଯେ। କେନ୍ତା ଜାଗା ଅଛି ଟିକେ ଦେଖି ଆସୁ ଫାଷ୍ଟ। କାଇଛି? ଏଟା ଯାଉଛି। ୱା! ହଁ, ହଁ, ଦିଶୁଛି। ହଁ, ହଁ, ହଁ। ତ ଇନୁ ଏହାନି ଆମେ ସବେ ରାନ୍ଧିକିନା ଖାଏମୁ ଆଉ ପ୍ରୋଗ୍ରାମ ଯିମୁ ଇଟା। ଘରକେ ଆଉ ନି ଫିରିନ। ସବୁ ଅନା ହେଇଛେ, ଇଟା ସମସ୍ତେ ଆସୁଛନ୍। ଆମର୍ ଗାଡ଼ି ଇଟା ଅଛି, ଇଟା ସବେ ଆସୁଛନ୍। ଓ, ସେ ପଖନ, ପଖନ ମାନେ ଆନ, ପଖନ। ଆସ୍କା ପଠି, ଆସ୍କା ପଠି। କାଠ ନା ପୁଡ଼ି ଯା ହେଟା। କାଠ ପୁଡ଼ି ଯିବା। କୋଟେ ମାମା ଟିକେ ଇଟା କରିନେମା। ହେ ଦେ ଆନଲେ ନ ଅନ୍ୟ ଲାଗି କୁଆଡ଼ ପୁରା। ମୋର ସବୁ ନସର ମତେ ଲାଗେ ପ୍ରେମ। କାଣା କରୁଛନ୍ ଗା? ହେଲା, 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 ନା ଦି, ହେଟା ମାଇ ଚାଲ କେ। ପୁକା ହେଇଯାଇଛନ୍ ରେ। ଇଟା ମାମା ଚୁଏଲ୍ ବନଉଛନ୍ ଇହାନି ଇଟା। ହେନ୍ତାରେ ମୁଇଁ ନାଇଁ ବନେ। ଏଦେ, ଆମର ଅର୍ଜୁନ ବହୁତ ଲାଜେ ହଉଛନ୍, କାମ କରୁଛନ୍ ଯେ ଭିଡିଓ କଲେ। ଏ ସବୁ କାମ ତମକୁ ହିଁ କରବାର୍ କେ ପଡ଼ବା, ଆମେ ତ ଗାଧମୁ ଯାଏସୁଁ। ଏ ଯାହା ହଉ, ବଢ଼ିଆ କ୍ୱାଲିଟିରେ ରଖିଛ। ସେଟା ବର୍ଷାରେ ହେନ୍ତା କର, ଜହ ବିଲି, ଇଟା ନାଇଁ କର। ହେ ଦାଦା ବାଗ କରବେ ଇଟା, ଆମେ ସବେ ଖାଏମୁ। ଏ ଦାଦା ରାନ୍ଧବେ, ଆମେ ସବୁ ଘରେ ତ ଘର୍ ମାନକୁ ଆମେ ମାନେ ରାନ୍ଧୁଛୁ ନା, ଆଜ୍ ତମେ ସବେ ରାନ୍ଧ ଯେ ଭଲ୍ ଲାଗବା। କେତେ ମଜା ଲାଗୁଛେ ବସିକିନା ଖାଲି ସୁଟିଂ କରୁଛେଁ ମୁଇଁ ଯେ। ମ୍ୟାଚ୍ ଖେଲମି ଆଜ୍। କିଛି ନି ଜାନବାର୍। ଖାଇ ଦେଖୁନ୍ ତ କେନ୍ତା ଲାଗ୍ବା ଯେ। ହେଲାନ, ହେଲାନ। ନା ପୁଡ଼ି ଯାଏ, ପୁରା। ନା ପୁଡ଼େ, ପୁଡ଼େ, ପୁଡ଼ବା। ନା ତ। ଫଟୋ। ଆମର ଆଇଟମ୍ ମାନେ କାଣା ହେଇଛେ ଟିକେ ଦେଖୁନ୍। ହଁ, ହଁ, ହଁ। ଆମର ଆଇଟମ୍ ଦେଖା। କାଣା ଏଇଟା ରେ? ଡାଲି। ଇଟା? ଏଟା ପନିର, ପନିର, ପନିର। ଓହୋ। ବଏଲର। ଆଉ ନାଚି ଯାଉଛୁ, ବଏଲର ନାଁ ବି ନି ଧର। ଖଟା, ଡାଲମା। ଡାଲମା, ଖଟା, ଭାତ, ପନିର ତରକାରୀ। ପନିର ତରକାରୀ। ସବୁ ହେଇଛେ। ମେଜରମେଣ୍ଟ ହେଇଛେ ସବୁ। ଯାହା ହଉ, ଭଲ ଲାଗ୍ବା। ଭୋଜି ଖାଇଗଲେ ତୁଇ ପାରେ ପାରେ ଦେ ବୋଲସି। ହଁ, ଥରେ ନା ଦବ। କମ୍ କମ୍ ଦୁଇ ଥର ଦବ। ଭାତ ପରସା ଟିକେ ନେମା ହେନ। ତମେ ଗାଧୁଥ, ସବୁ ଆଡ଼େ ସରିଯିବା। ଫେର୍ ଯାଅ, ବୋତଲେ ଆନବ ଯାଅ ଜଣେ। ଦାଦା, ଯାଅ, ଏ ପାଏନ୍ ବୋତଲେ ଆନବ ଯାଅ। ସେ ଯେନ୍ ତମେ ଯେନ୍ ନା ଗାଧୁଥିଲ, ଇନୁ, ଇନୁ, ଇନୁ। ଯେ ଭଲ୍ ଲାଗଲା। ଭଲ ଲାଗେ ବୋଲୁଛୁ। ଇଏ ଅଲଗା। ସାଧା ପାରି ଗୋଟେ ଅଲଗା। ତୁନ୍ ମାନେ କେନ୍ତା କେନ୍ତା ଟେଷ୍ଟ ଲାଗୁଛେ ଟିକେ କହ। ଦାଦା, ତମକୁ? ଦାଦା ଘରେ ତ ଏକ୍ସଟ୍ରା ତୁନ୍ ଟେ ଫେର୍ ଖାଉଛନ୍ ଇଟା। ଦେଖୁଛ? ମିର୍ଚା ନା ଲାଗି। ନା, ନା, ମତେ ନା ଦେ। ମିର୍ଚା ଟିକେ ଦେ। ମୋରଟା ଗୁଟେ ବତୁଆ। ଇଟା ଗୁଟେ କି ନି? ମେଲା କରିଦେଲେ, ପାଏନ୍ ଟିକେ ଗରମ କର। ଭଲ ଲାଗୁଛି। ଦେ ଟିକେ ଦେ, ଭଲ ଲାଗୁଛି। ଟିକେ ପାଏନ୍ ଭଲ। ସମାନ ଦେ। ଇ ବୋତଲଟା ନେ ସେ, ହେ ବୋତଲ ଦେ, ହେନୁ ଦେ। ଏନ୍ତା କେଁ? ସମାନ ଦେବେ ଯାଉଛି। ଦେବି ପାଏନ୍। ଟାଙ୍କିଟା ଭଲ ଅଛି। ପାଏନ୍ଟା ଗୁଟେ। ଏ ପାଇପ୍ ଟା ଯେଟା ହେଇଯିବ ଏମିତି। ନା, ସେ ପାଇପ୍ ଅଲଗା ଯାଇଯିବ। ନା, ନା, କନେକ୍ସନଟା, ହେଟା ବି କନେକ୍ସନ ଏମିତି ଯାଇଛି। ହଁ, ହଁ। ହେଟାକେ ଲକ୍ କରାହେଇଛି। ତଲୁ ତଲୁ ଦିଆ ହେଇଛି। ସବୁଆଡ଼େ ପୁରା ହେଇଯାଇଛି। ହେଲେ ମେସିନ୍ ଷ୍ଟାର୍ଟ ଚଲବା ପାଇଁ। ଯନ୍ତ୍ର ହେଟା ଅଛି, କଲା କଲା ଦେଖ। ଆର୍ କାଣା କି କାଣା ଦରକାର? ପ୍ରୋଗ୍ରାମ ରାତିରେ ଅଛି, ନାମ ଦରବାର ଅଛି ବୋଲେ, ତ ଟିକେ ମହାପ୍ରଭୁଙ୍କର ଦର୍ଶନ କର୍ମା। ଏ ସମସ୍ତେ ଆସିଲେ ନା, ଅଧା ଆସିଛନ୍, ତାହେଲେ ବି ନା ଆସବାର୍। ଦାଦା କେ ଦେଖ ଆମର। ନେ ଚାଲଲେ ଗଲେ ପହଲାରୁ ଫାଷ୍ଟ ପାପନି ଆମର ପାର୍ଟିର। ଆସ, ଆସ, ଜଲଦି। ଚାଲ, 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 ଚାଲ। ଦେଖୁଛ, ଆମେ ଆଇଲା ପରେ ସଭେ ଗୁଟେ ହଁ, ସମସ୍ତେ, ସମସ୍ତେ। ସବୁ ଲାଇନ୍ ସବୁ ଛିଡ଼ା ପଡ଼ିବ। ଓଇ! ଆସ, ଲାଇନ୍ ଗୋଟେ ଛିଡ଼ା, ଲାଇନ୍ ଛିଡ଼ା। ଇଆଡ଼େ ଟିକେ ଦେଖ ମ୍ୟାଡ଼ାମ୍। ହେ ଦେ, ଦେ, ଦେ। ପାଛୁ ପଛେ ଘୁଞ୍ଚି ଯାଅ। ଦେଖ, ଆମର କୀର୍ତ୍ତନ ପାର୍ଟି ଏଟା ସମସ୍ତେ ଅଛୁ। ରାଧେ ରାଧେ। ଦାଦାକୁ ଦେଖ। ଚାଲ ଯା, ଛୁଟା ଯାଉଛେ ପାଇପେ। ହଁ। ଦେଖ, ଦେଖ, ଆମର ଛୁଟା ଦା ଟିକେ ଦେଖି ଦିଅ। ଯୋଉ ଛୁଟା ପାଇପେ। ଚାଲ, ଚାଲ, ଯିମା ଜଲଦି, ଫେର୍ ଲେଟ୍ ହେବା। ଆମର ମେନ୍ ଗାହକ ବାହକ ମାନେ ଇଟା। ଆମର ମେନ୍ ଗାହକ ବାହକ ଇଟା। ଆମେ ନକଲିଟା।